So hello, welcome to my YouTube channel. ଆରୁ ମୁଇଁ ଆଜି ଆସିଛେ ସମ୍ବଲପୁରିଆ ବ୍ଲଗ୍‌ରେ। ତ ଆଜି ମୁଇଁ ଶୁନବାକେ ପାଇଲି କି ରୋକ୍ସାନା ଦିଦି ଖରାପ ହେଇଗଲେ ବୋଲି। ଶୁନଲା ପରେ ବହୁତ ଖରାପ ଲାଗଲା। ଆଉ ଏଥିରେ କାଣା ଥିଲା ଘଟଣା ମାନେ ସବୁ ଜାନମା, ତାକର ମା କାଣା କହୁଛନ୍, ତାକର ଦିଦି କାଣା କହୁଛନ୍, ରୁକୁ କାଣା କହୁଛନ୍, ସବୁ ଶୁନିକରି ଜାନମା ଟିକେ ଆଜି। ଆଗେ ରହେବାର୍ ଲାଗି ଲାଇକ୍ ଟିକେ କରିଦିଅ। ଏନ୍ତା ଦେଇଦେଲେ, ତାକେ କାଣା ଏନ୍ତା ପଏଜନ ଦେଇଦେଲେ ଯେ ରୁକସାନା ସେନୁ ଷ୍ଟାର୍ଟ ହେଲା ଦେହ ଖରାପ ହେବାଟା। କି କରି ରୁକସାନାକେ ଏନ୍ତା କାଣା ଜୁସ୍‌ରେ ଆର୍ ଖାନାରେ ଦେଲେ ଯେ ରୁକସାନା ଆସଲା ଘରରେ ସେ ରାତ୍ରି ଏକା ସିରିୟସ୍ ହେବା ଷ୍ଟାର୍ଟ ହେଲା। ଭବାନୀପାଟଣାରେ ଫାର୍ଷ୍ଟ ପକେଇଲି ମୁଇଁ। ଭବାନୀପାଟଣାରେ ଭଲସେ ବିଲକୁଲ ଇଲାଜ ନାଇଁ କଲେ ସେମାନେ। ତାପରେ ମୁଇଁ ଭବାନୀପାଟଣାରୁ ପଲେଇ ଗଲି ବଲାଙ୍ଗୀର। ବଲାଙ୍ଗୀରରେ ଗୋଟେ ବି ସେଲେନ୍ ଫେଲେନ୍ କିଛି ବି ନାଇଁ ଛଡ଼େ ସେମାନେ, ଭଲସେ ଇଲାଜ ଏକା ନାଇଁ କରି। ଏକ୍ଚୁଆଲି ଘଟଣା କାଣା ଥିଲା ଜାନଲ, ତାକର ନାନୀ ଏବେ କହେଲେ। ଆଉ ଏବେ ଯିମା, ତାକର ମା କାଣା କହୁଛନ୍ ଟିକେ ଭଲସେ ଟିକେ ଶୁନମା। ଆରୁ ଘଟଣା କାଣା ହେଇଥିଲା ଠିକ୍ ସେ ଜାନମା। मैं रुखसाना का मम्मी बोल रही हूँ। मेरा रुखसाना ख़त्म हो गई। जितने भी रुखसाना का चाहने वाले, रुखसाना को कभी बख्शना नहीं, क्योंकि मनोज सर जब गुगबुगा में रुखसाना के साथ खड़े हुए, रुखसाना वहीं पे थी, उसी टाइम ये सोचा रुखसाना कि रुखसाना ये सोच रहा था कि हमारा साथ नहीं मिलेगी ना, ये बड़े लोग के साथ हो गई बोल के, और जय कौशल में खड़ी हो गई बोल के हमें बलांगीर में बुलाया गया और बोले कि वो कहाँ पे था, केरल में था।